Hello guys, welcome to my another vlog. ସକାଲୁ ସକାଲୁ କେନ୍‌କେ ବାହାରି ପଡ଼ଲା ବୋଲି ଭାବୁଛ କେଁ? ବେଶୀ ନି ଭାବ ହୋ। ଛୁଟି ଟାଇମ୍ ଥି ଘର୍ ଛଡ଼ା ଆଉ କେନ୍‌କେ ମନ୍ ଲାଗ୍ସି କେଁ କହ ତ? ବଟ୍ ଏନ୍ତା ଟାଇମ୍ ଥି ଯେତେବେଲେ ଟ୍ରେନ୍ ଡିଲେ ହେଇଯାଏସି, ତ ରିସ୍ମି ଆଉ ଖରାପ୍ ଯେନ୍ ଲାଗ୍ସି, ହେଟା ତ ରିଏଲାଇଜ୍ କରିପାରୁଥିବ। ତ ଫାଇନାଲି ଟ୍ରେନ୍ ଆସିଗଲା, ଆଉ ସମ୍ବଲପୁରରେ ମୁଇଁ ଭେଟ୍ ହେଇଗଲି ମୋର୍ ପ୍ରିୟ ସଖୀ ସାଙ୍ଗେ। ହଁ, ମୋର୍ ପାର୍ଟନର୍‌କେ ହେଲୋ କରବାର୍ ନି ଭୁଲବ। ତାର୍ ପରେ ଆମେ ପହଞ୍ଚି ଗଲୁ ବରଗଡ଼। ବରଗଡ଼ନେ ମୋର୍ ପାର୍ଟନର୍‌କେ ଆମେ ଟାଟା କରିନେଲୁ ସିଧା, ଆଉ ଆମେ ପହଞ୍ଚି ଗଲୁ ଆମର୍ ଡେଷ୍ଟିନେସନ୍ ନିକେ। ଖୁସି ଦେଖୁଛ ଟୁକେଲ୍‌ର। ତାପରେ ଇନେ ଆମେ ଦାଁତ ଦେଖେଇ ଦେଖେଇ ପଲେଇ ଗଲୁ ଆଗ୍‌କେ। ଦେନ୍ ଆସିଥିଲା ମୋର୍ ଭାଇ ଆମକୁ ନେବାର୍ ଲାଗି। ରେଲୱେ ଷ୍ଟେସନ୍‌ନୁ ସେ ଆମକୁ ନେଇଗଲା, ଆଉ ତାପରେ ବୁଲାଲା ଯେ ବୁଲାଲା, ଆଉ ନେଇକରି ଛାଡ଼ିଦେଲା ଆମକେ ବସ୍ ଷ୍ଟାଣ୍ଡନୁ। ବସ୍ ଷ୍ଟାଣ୍ଡନୁ ବସ୍ ବସେଇ ଦେଲା ପରେ ସେ ଆମକେ ଟାଟା କହିଦେଲା, ଆଉ ଆମେ ବି ଆମର୍ ଟାଟା ଗ୍ଲୁକୋଜ୍‌କେ ଏନ୍ଜୟ କରି କରି ପହଞ୍ଚି ଗଲୁ ସୋହେଲା ତକ୍। ତ ସୋହେଲା ତକ୍ କେନ୍ତା କଥା ହେଇ ପହଞ୍ଚି ଗଲୁ ଜାନି ନି ପାରଲୁ। ତାପରେ ମୁଇଁ ମୋର୍ ସାଙ୍ଗକେ କହିଦେଲି ଟାଟା ଆଉ ପହଞ୍ଚି ଗଲି ଆଗ୍‌କେ ମୋର୍ ଡେଷ୍ଟିନେସନ୍ ନିକେ। ଜିଜୁ ଆସିଗଲେ ମତେ ନେବାର୍ ଲାଗି, ଆଉ ଇନେ ଆମେ ଦାଁତ ଟିକେ ଟିକେ ଖିଚଡ଼େଇ କରି ଭେଟ୍ ଘାଟ୍ ପଡ଼ିଦେଲୁ ଆଉ ପହଞ୍ଚି ଗଲୁ ଆଗ୍‌କେ ଆମର୍ ଡେଷ୍ଟିନେସନ୍ ନିକେ। ମୁଇଁ ପହଞ୍ଚିଥିଲି ମୋର୍ ଛୁଆ ନିକେ, ଲେକିନ୍ ମୁଇଁ ନି ଭାବିଥେଇ କି କିହେ ମତେ ଜୁଗି ବି ଥିବେ ବୋଲିକରି, କି ମୁଇଁ ଆସୁଛେଁ ବୋଲି ଜାନି ବି ଥିବେ ବୋଲି। ଲେକିନ୍ ଏନା ତ ସମସ୍ତେ ଯେନ୍ତା ବସିଥିଲେ ୱେଲକମ୍ କରବାର୍ ଲାଗି, ମୁଇଁ ତ ପୁରା ଖୁସି ହେଇଗଲି। ଇନେ ସବକର୍ ସାଙ୍ଗେ ଭେଟ୍ ଘାଟ୍ ପଡ଼ିଦେଲି। ଇ ନିନିଟାକେ ଜବରଦସ୍ତି ଜୁହାର୍ ଜୁହୁରି କରେ କୁରା ଦେଲେ ମତେ, ଆଉ ରେକର୍ଡ଼ ବି କରିଦେଲେ। ତାପରେ ମୁଇଁ ତ ପହଞ୍ଚି ଗଲି, ମୋର୍ ଝିକେ ଖୁଜବାର୍ ଥି ଲାଗିଗଲି। ଆଉ ତାପରେ ସେ ତାକେ ମୁଇଁ ଯେତେବେଲେ ନାଇଁ ପାଇଲି, ତ ମୁଡ୍ ପାଗଲ୍ ହେଇଯାଇଥିଲା ନ, ଲେକିନ୍ ଫାଇନାଲି ତାକେ ମୁଇଁ ପାଇଗଲି। ଆଉ ଇହାଦେ ଆମେ ଗାଧଲା ବୁଡ଼ଲା ପରେ ଦି ମା ଝି ଆମେ ଖେଲମୁ। ଆଉ ଇଥିର୍ ସାଙ୍ଗେ ଆଜିର ଭ୍ଲଗ୍‌କେ ଆମେ ଏଣ୍ଡ କର୍ମା। Thanks for watching.